ଦେଖ ମୋର୍ ସାଙ୍ଗ, ଆଜି ସିଙ୍ଗଡ଼ା ଖାଇମି ବୋଲେ ସିଙ୍ଗଡ଼ା ଦୁକାନ କେ ନେଇ କରି 4 ଘଣ୍ଟା ବସେଇ ଦେଲାନ, ବସାବା କେନ୍ତା ନାଇଁ, ବାହାରେ ପରେ ବର୍ଷା ହଉଥିଲା। ତ hello guys, welcome to my YouTube channel. ଫିର୍ ସେ ତମକେ ଅନଦର ବ୍ଲଗ୍ ଲାଗି ମୋର ୱେଲକମ୍ କରୁଛେ। ତ କେନ୍ତା ଅଛ? I Hope ଭଲ୍ ଥିବେ, ମୁଇଁ ବି ଭଲ୍ ଅଛେ। ତ ଏନ୍ତା ହେସି, କମ୍ପାନୀ ନେ ଛୁଟି ହେଲା ଟାଇମ୍ ବର୍ଷା ହେସି, ଯେତେବେଲେ ଘରକେ ଯିମୁ ବଲଲା ଟାଇମ୍ ବର୍ଷା ହେଇଯାଏସି। ଦେଖିପାର, ଦିନ ସାରା ବର୍ଷା ଟୋଟାଲି ନାଇଁ ହେଲା, ତ ଘର୍ ଯିମୁ ବଲଲା ଟାଇମ୍ ବର୍ଷା ହେଇଗଲା, ଟାଇମ୍ ବି ଏନ୍ତା ଲେଟ୍ ହେଇଗଲା ନ, ଘରେ ବାର ବାର ଫୋନ୍ କରଛନ୍ କେତେବେଲେ ଆଇବୁ। ତ ମେନ୍ ଏନର୍ ଥିଙ୍ଗ କାଣା ଯେ ଆମର୍ ଆଡ଼େ ବର୍ଷା ନାଇଁ ହେବାର୍, କମ୍ପାନୀ ନେ ହିଁ ବର୍ଷା ହଉଛେ। ତ କମ୍ପାନୀ ନଜାରା ଏନ୍ତା, ସବୁ ଲୋକ୍ ଛୁଟି ହେଇକରି ବାହାରେ ଯେନ୍ ଯେନ୍ ଦୁକାନ ମାନକେ ଲୁଚିଛନ୍। ତ ବର୍ଷା ଟିକେ କମି ଆଇଲାନ, ତ ଏବେ ଘର୍ ଯିବା ପାଇଁ ପ୍ଲାନିଂ। ମୋର୍ ସାଙ୍ଗ ଦେଖିଛ ତ, ପ୍ରେଗନେଣ୍ଟ ମାଇଝି ବେଲେ ସବୁ ତାର୍ ରେନକୋଟ୍ କେ ଗୁଡ଼ା ଗୁଡ଼ି ହେଇ ସାରିଲାନ। ତ ଆମେ ଯିମୁ, କମ୍ପାନୀ ସାମ୍ନାରେ ଅଛୁ। ତ I Hope, ଆଶା କରୁଛେ ଭଲ୍ ଥିବ ଆପଣମାନେ। ତ ଲାଇକ୍ ସେୟାର ଗୋଟେ କର ରେ ଭାଇ ମାନେ। ରହିଲି, ବାଏ ବାଏ।